ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome to Karishma Lifestyle Vlog. ତ ଆଜ୍ ଉପାସ୍ ଏ, ଭାଇ ଉପାସ୍ ଏ। ତ ଭାଇ ଉପାସ୍‌ରେ କାଣା କାଣା କରସୁଁ, କେନ୍ତା କରସୁଁ, ପୂଜା କେନେ କରସୁଁ, ଚାଲ ଦେଖମା। ତ ଫାର୍ଷ୍ଟ ମୁଇଁ ଆଉ ଦୀପ୍ତି ଦୁଇଟା ପଲେଇ ଆସ୍ଲୁଁ ଧୂପ୍ ନେବାର୍ ଲାଗି। ତ ରାସ୍ତା ଯାଉଥିସୁଁ କଥା ଲାଗତିଲ୍ ଲାଗତିଲ୍। ତାର୍ ପରେ ଦୀପ୍ତି ଦି ଏନ୍ତା କିଛି କହେସନ୍, ଗୁଟେ କଥା କହେସନ୍ କି ସେଥି ମୁଇଁ ହସି ପକାସିଁ ଟିକେ। ତାର୍ ପରେ ପହଞ୍ଚି ଆସ୍ଲୁନ ଆମେ ବାଏର୍‌କେ। ଆଇଛୁଁ ଇଟା ଧୂପ୍ ନେଇକେ। କାହା ସାଙ୍ଗେ? ମୁଇଁ ସୋନି ସାଙ୍ଗେ ଆଇଥିବ କେଁ ଭାବୁଥିଲି। ତାର୍ ମା ତାକେ ଗୁଟେ ଗୁଟେ, ଗୁଟେ ଗୁଟେ, ଗୁଟେ ଗୁଟେ କାମ୍ ଦଉଛନ୍। ବୋଇଲେ ପଲେଇ ଆଇଲି। ହେ ଅଛନ୍ ଆଡ଼େ ଥିବା ନା? ଚଲ ହେଦି ଦେଖମା। ଏନ୍ତା ଗୁଟେ ଗୁଟେ ବାଏର୍ ଥିଲେ ଭଲ୍ ଲାଗ୍ସି। ବୀଣା ଆଇଛେ କି ନାଇଁ? ଆଇଛେ ବୀଣା। କହିଥିଲା ଆସ୍ବ ନେଇ କାଜେ ବ୍ଲଡ଼ଟା କହିକିରି ଯେ। ତମେ ଡାକଲ ବୋଲେ ମୁଇଁ ପଲେଇ ଆଇଲି। ବ୍ଲଡ଼ଟା ଆମେ ଦୁଇଟା ବାଏର୍ ଦେଖି ସାରିଦେଲୁନ, ନି ପାଏବା। ଇନେ ଗୁଟେ, ସେନେ ଗୁଟେ ମିଲୁଛେ। ଦେଖୁଁ ଆସ୍କି କେନ୍ ଜାଗା ମିଲୁଛେ। କିଏ ମନୁ ବାବୁ ଆଇଛେ କେଁ? ଏ, ଦିଦି ଅଛେ, ଏ, ବେଟି ଅଛେ କି? ଯୁଡ଼େ ଲାଗ୍ବା। ବଢ଼େଲ୍ କସି ଫେର୍ ଜୁଡ଼ବା। ଠିକ୍। ତାର୍ ପରେ ମୟା କସି ତୁଲି ସାରଲା ପରେ ସାଇଡ୍ ଆଡ଼େ ଗୁଟେ କୁଆଟେ ଥିଲା, ସେଠି ବହୁତ ପାଏନ୍ ହୋଇଥିଲା, ଭଲ୍ ଦିଖୁଥିଲା। ହେନ୍ତେ ବି କୁଆଁ ଦେଖିଲେ ଡର୍ ଲାଗ୍ସି, ଫିର୍ ବି ଭିଡ଼ିଓ କରବାର୍ ଲାଗି ଟିକେ ପାଖ୍କେ ପଲେଇ ଆସିଥିଲି। ଭଲ୍ ଲାଗୁଛେ, ବହୁତ ପାଏନ୍ ଭରିଛେ। ତାର୍ ଚାରିଆଡ଼େ ତ ଲଟା ଲଟା ହେଇଯାଇଛେ, ପୁରା ବଡ଼୍ ବଡ଼୍ ଗଛ୍ ମାନେ ହେଇଛେ। ପାଖେ ଥିଲା ଗୁଟେ କଦଳୀ ଗଛଟେ ଥିଲା। ତେନୁ ତାର୍ ପରେ ପଲେଇ ଆସ୍ଲୁ ଇନେ ମନ୍ଦାର ଫୁଲ୍ ନେବାର୍ ଲାଗି। ସେଠି ଫେର୍ ଗୁଟେ ନ ଫୁଟିଥିଲା, ପୋକ୍ ଥିଲା, ସେଟା ଝାରି ଦେଖିଲି ବେଲକେ ସେନେ ପୋକ୍ ଖାଇ ବି ଦେଇଥିଲା ଅଧା। ତାର୍ପରେ ମୁଇଁ ଦେଖିଲି ଇଆଡ଼େ ସାଇଡ଼୍ ଟିକେ କେନ୍ ସାଇଡ଼୍ ଫୁଲ୍ କଢ଼ ଥିଲା ଯେ, କଢ଼ କାଁ ବି କହିଲି ଆଉ ନି ଆନ୍ଲି। ତାର୍ପରେ ଦୀପ୍ତି ଟିକେ ଆଗ୍‌ଦି ଭାଗିଥିଲେ ନ, ଆର ବାର୍ ନେ ଥିଲେ, ସେନୁ ମୁଇଁ ବି ପହଞ୍ଚି ଯାଇସି ଆର ବାରିକେ। ଚଲ। ତ ଦୁବଲଟା ନି ପାରଲୁ ଆମେ ସେ ବାର୍‌କେ, ଫିର୍ ପଲେଇ ଆସ୍ଲୁ ଇ ବାର୍‌କେ। ଇନେ ଦେଖୁନ୍ କେତେ ଦୁବଲଟା ମିଲୁଛେ। ସାମାନ ନଉଛନ୍ କି ସାମାନ ଆନୁଛନ୍ ବି ବୁଝି ନି ପାରବାର୍। ନି ବୋ। ହେ କାର୍ ଘରକେ ଗୁଟେ ନଉଛନ୍ ଲେଖେ ଲାଗୁଛେ। ସେ ବାରିନେ ତ ନି ପାଇଲୁ, ଫିର୍ ପଲେଇ ଆସ୍ଲୁ ଇ ବାରିନେ। ଆଗ୍‌ରୁ ଆଇଥିଲୁ ଇ ବାରିକେ ଯେ, ଇନେ ଗୁଟେ ଗୁଟେ ଥିଲା ତ ନାଇଁ ତୁଲନା, ସେନ୍‌କେ ପଲେଇଥିଲୁ। ବହୁତ ଖରା ଦଉଛେ, ତ ବେଶୀ ବି ଦୁବଲଟା ନି ପାଇ, ଟିକେ କମ୍ ନେଇକିରି ପଲେଇ ଆଉଛୁଁ। ଘରକେ ଯିବି, ମା'କେ କହେବି କି ଚାଏନ୍ ଦବୁ କହିକିରି। ଦୁବଲଟା ନେଇକିରି ପଲେଇ ଆସ୍ଲୁ ଏଇଟା। ବେଶୀ ତ ନି ପାଇଲୁ, ଟିକେ ଟିକେ ପାଇଲୁ। ଦେଖମା ଆଉ ବାକିଟା କେନୁ ଆଡ଼ଜଷ୍ଟ ହଉଛେ ଯେ। ବହୁତ ଖରା, ବହୁତ। ଉପାସ୍ ରହିକିରି ଫେର୍ ଇ ଖରାଥି, ଏତ୍କି ଖରାଥି ଯାଇକିରି ଏତ୍କି ଆନ୍ କହେଲା ବେଲ୍କେ ବହୁତ ବହୁତ ବାଧିଯିସି ଆର୍ ଉପାସ୍ ରହିକିରି। ତ ଆଗ୍‌କେ ଦେଖଲେ ଭିଡ଼ିଓ ଥି କଣ୍ଟିନ୍ୟୁ ରହ। ତାପରେ ଇଟା ମା ଖୁଜି ଖୁଜା ଆନି ଦେଇଥିଲା ଦୁବ୍, ତାରପରେ ଗନେ ବି ସାରି ଦେଇଥିଲୁନ। ତାପରେ ଗନେ ଗୁନା କରି ଟିକେ କାମ୍ ସାରିକିରି ବାହାରକେ ଗଲି ତେନୁ ରେଶମା ଦି। ତ ମୁଇଁ ଆସିଛେଁ କରିସ୍ମାର ବ୍ଲଗ୍‌ରେ। ଏଟା ହଉଛେ କରିସ୍ମାର ମୋବାଇଲ୍। ମୁଇଁ ଘର୍ ଆସ୍ଲି ଆଉ ଏଟା ଆମର୍ କରିସ୍ମା ଏନେ କାମ୍ କରି କରି ଥକି ଗଲା। ଦେଖ, ଏଟା ବସିଛେ ମୋର୍ ଗାଡ଼ି କରି କରିସ୍ମା ଏ। ତ ଆମର୍ ଘର୍ ବାହାରେ ପୂଜା କରସନ୍, ଯେନ୍ଟାକି ଆମତଲ୍ ଅଛେ, ଆମତଲ୍ ତଲେ ପୂଜା କରସନ୍। କ୍ଲବ୍ ଘର୍ ତ ଆମର୍ ଗାଁ ଥି ନିନ, ଯେନେ ଗଣେଶ ପୂଜା କରସୁଁ, ହେନ କରୁସୁଁ। ହଁ, ଦେଖ ଜାଗାଟା। ଆଉ ଉପାସ ବହୁତ ଜଣ ରହିଛନ୍। ଗୁଟେ କଥା କହବାର୍ ଲାଗି ଚାହୁଁଛେଁ ସବକେ, ଆମର୍ ଗାଁର ଟୁକେଲ୍ ମାନେ ଯେତେ ଅଛନ୍, ସବକେ କହୁଛେଁ। ଉପାସ ରହିଛେ ସବେ, ଟିକେ ଟିକେ କାମ୍ କରିଦେବାର୍ କଥା ଗା, ନା କିନି କହ? ଆଉ ଦୁଇ ଜଣ ଜଣେ କଲେ ଭଲ୍ ଲାଗେ ନା, ଟିକେ ବଣ୍ଢେ ତ ସବେ ଟିକେ ଟିକେ କାମ୍ କରିଦେତ କିନି ହେ, ଆରାମସେ ସବୁ ସଫା ହେଲେ ହେଇତା। ମାନୁଛେଁ ଉପାସ ରହିଛେ, ଭୋଗ କରୁଛେ କହିକରି, ଲେକିନ୍ ଇ ଗୁରା ବି ତ ଉପାସ ରହିଛନ୍ ନା, ସେ ଗୁରା ନି କହବାର୍, ମୁଇଁ ନିଜେ କହୁଛେଁ। ଆଉ ଇନେ ପୂଜା କର୍ମା, ଦେଖ, ଆଉ ଇନେ କରବେ ଇନେ, ଆଉ କରିସ୍ମା ବି ଇନେ ବସିଛେ, ଥକି ଗଲାନ। ତାମାନେ ସବୁ ପୂଜା ସରଞ୍ଜାମ ସାରିଲା, କରି କାଞ୍ଜା ବଣ୍ଠା ଚିତ୍ରା କଲାନ, ଗାଧି ଯିବାର୍ ଲାଗି ଫିଲହାଲ ନିହା ଆସତ୍ କେହି, 3 ବଜେ ଯିବେ। ସବେ ସାଙ୍ଗେ ଗାଧେଇସନ୍ ଆଉ ସେ ଏନେ ବି କାଣା କାଣା କରସନ୍ ଜୋରଘାଟ ନେ। ତ କରିସ୍ମା ଯିବା ଆଉ ଦେଖାବା। ମୁଇଁ ଫିଲହାଲ ଗାଧି ଯାଉଛେଁ, ମୁଇଁ ଉପାସ ନି ରହି। ତ ଚାଲ, ବ୍ଲଗ୍ ପୁରା ଆଜି ପୁରା ଲାଷ୍ଟ ଯାକ ଦେଖବ, କେନ୍ତା ପୂଜା କରସନ୍ ଯେ ଭାଇଜନ୍ତିଆ। ଆଉ ତମର ଆଡ଼େ କେନ୍ତା କରସନ୍ ଯେ କମେଣ୍ଟ ଥି ବତାବ। ତ ଚାଲ। ଏତ୍କି ଉପାସ ରହିଥିଲୁ, ସବେ ଗାଧି ଯାଉଛୁଁ। ଆଇଛନ୍ ଦିଦିମାନେ, ଯେନ୍ମାନେ ମ୍ୟାରେଜ୍ ଯାଇଥିଲେ, ସେମାନେ ବି ସବେ ଆଇଛନ୍। ତ ଏଇଟା ଆମେ ସବେ ମିଶିକିରି ଗାଧିଛୁଁ, ସବେ ସାଙ୍ଗେ ବାହାରିକିରି। ତ ଉପାସ ରହିକିରି ହାଲତ ତ ସବକିରି ବହୁତ ଖରାପ ହେଇଛେ, ସବେ ଟିକେ ଟିକେ ମୁର୍ଛାଲା ଲାଗି ଦେଖି ଗଲୁନ। ତ ଭିଡିଓକେ ଆଗକେ ଦେଖବାର୍ ଲାଗି କଣ୍ଟିନ୍ୟୁ ରହ। ଆଉ ଅଧା ନି ହବାନ। ଏଇଟା ଜୋର ପହଞ୍ଚିଗଲୁ ଗାଧବାର୍ ଲାଗି। ଥକି ଗଲାନ ପୁରା ଉପାସ ରହିছি ଯେ। ଇନେ ହନୁ ବସିଥିଲା ଉପରେ, ଆଉ ଦୁର୍ଗା ପତର ଖାଇଲା, ଆଉ ଦୁର୍ଗା ଖାଇଲା ରେ। ବହୁତ ଜଣ ଉପାସ ରହେସୁଁ, ବଟ୍ ଇଥର ତ ହେତ୍କି ନି ରହି, ବହୁତ ଧୀରେ ଧୀରେ କରି ସଭେ କମି ଯାଉଛନ୍ କାଁ ଯେ। ଲେକିନ୍ ସଭେ ଏକା ସାଙ୍ଗେ ଗାଧି ହେଲେ ଭଲ୍ ଲାଗ୍ସି। ତ ଆଉ ଅଧା ନିହା ଆସନ୍, ଆସୁଛନ୍। ତ ଭିଡିଓକେ ଦେଖ, ଆଗକେ ଦେଖବାର୍ ଲାଗି କଣ୍ଟିନ୍ୟୁ ରହ। ଆସଲି ମନ୍ଦାର ଫୁଲ୍ ନେଇ ଗାଧିକିରି। ମନ୍ଦାର ଫୁଲ୍ ତୁଲି ସାରଲା ପରେ ପଲେଇ ଆସଲି ଟାଉନ୍, ବାକି ସବୁ ଇଏ ଫୁଲ୍ ନେବାର୍ ଲାଗି। ମୋର୍ ବଡ଼ ମା'ର ଘର୍ ସାମାନ ଦେଇଥିଲା, ଏଇ ଫୁଲ୍ଟା ତ ଭଲ୍ ଲାଗୁଥିଲା। ତ ଭାବଲି କି ପୂଜାନେ ନେଇଯିବି। ଟିକେ ଉପରେ ଥିଲା, ଫିର୍ ବି ମୁଇଁ ଲମ୍ପିକି ତୁଲି ପକଉଥିଲି। ତ ଫାଇନାଲି ଏଇଟା ପୂଜା ଲାଗି ପଲେଇ ଆସ୍ଲୁ। ଆଗକେ ଦେଖ ପୂଜା ଆମେ କେନ୍ତା କେନ୍ତା କରସୁଁ। ହରଡା ଗୁଟେ ଆନି ଆନ, ଆନ, ବାହାରୁ ଗୁଟେ ହରଡା ଗୁଟେ। ଏ ହରଡା କହିଲି ଯେ। ହରଡା। ହୁଁ ସିନ୍ଦୂରେବଂ ବ୍ରାହ୍ମଣେ ସୁଗଣସାବାସପ୍ରିୟଂ ପତୟନ୍ତେ ଘୃତମରୁଷନବାଜିକାଷ୍ଠାଭିର୍ନୋନାର୍ମିଭିର୍ଗୃହ୍ୟମାଣम्। ଜାତି ପୁଷ୍ପସୁଗନ୍ଧାନି ମାଳତୀ ପୁଷ୍ପଚମ୍ପିକେ ପୂଜିତେଂ ବହୁଆ ମୁଦଂ। ଭିଡିଓ ସବୁ ଦେଖାଲେ ତ ବହୁତ ଲମ୍ବା ହେଇଯାଏ, ତ ଟିକେ ଟିକେ ଦେଖାବି। କମଳ କରେ ଦଶ ଭୁଜେ ଦଶ ଆୟୁଧ ଦର୍ପ ଦର୍ପେ ଦଳନେ କଣ୍ଠେ ଚାପ ଶରେ ସୁବର୍ଣ୍ଣ ଚାପ ଯୁଗଳ କର୍ଣ୍ଣେ ମନ୍ଦାର ଅର୍ଦ୍ଧ ସ୍ଫଟିକ କିଣି ଦର୍ଶନ ପନ୍ତେ ସ୍ଫାଟିକେ ମୁକ୍ତା ମଣି ବସନେ ଶୋଭା ଝଟକେ ଯତେ ଖଞ୍ଜନ ନୟନେ ଅଞ୍ଜନା ଭାଳେ ସିନ୍ଦୂର ବିନ୍ଦୁ ସୁବର୍ଣ୍ଣ ମେଘ କେ ହେଉଛି ତାଳ ମୁକୁଟ। କିରୀଟେ ମୁକୁଟ ରହିছে ରକ୍ତ ତୀର ମରା, ରକ୍ତ ତୀର ମରାଳ ସଂସାରେ ସୁଷମା ପ୍ରବଳ ତାପେ ସ୍ଥାପିତଃ ଦେବଙ୍କ ଆତ୍ମସମ୍ଭୂତଂ ପ୍ରକାଶ ହେଳୁ ଆଦି ଜନନୀ। ଚଣ୍ଡ ମୁଣ୍ଡ ଶୁମ୍ଭ ନିଶୁମ୍ଭ ରକ୍ତ ବୀର୍ଯ୍ୟ ଆବର ଆଦି ଦେଳେ ବତାଏ। ଦୁର୍ଗତି ହରଣେ କଳିରେ ଦୁର୍ଗା ବୋଳାଅ ମାଟ। ଅଭୟ ଦାନରେ କାଳିରେ ଦୁର୍ଗା ବୋଇଲା ମାଟ। ଅଭୟ ଦାନରେ ଅଭୟା ସର୍ବଯୁଗରେ ଖ୍ୟାତ। ଜଗତ ମଙ୍ଗଳ କାରଣେ। ଦୀପରେ ଘି ସରିଯାଇସି, ଦେବାର୍ ଲାଗି ପଡ଼ସି, ଟିକେ ଟିକେ ଦେଇ ଦେଉଛେଁ ଏଟା ମୁଇଁ। ମା ଛାଡ଼ି ତେଣୁ ମାଉସୀ ସେବା କଲେ ଜଗତେ। ଏ ମାର୍ଗେ ସେବିଲେ କେଶନେ ମାତା କରିବେ ତୋତେ। ତାର ମା ତାରିଣୀ ତାରା ଗୋ ତୋର ଗଳି ଶରଣ। ଦ୍ୱିଜ ଗୋବିନ୍ଦ ଚନ୍ଦ୍ର ଦିଅ ମା ତୋ ପଦ୍ମ ଚରଣ। ବୋଲ ଆନନ୍ଦେ ଗବାର ହରି। ଶୁଣ ଆଗୋ ମା ଭଉଣୀ, ଓଷା ଇତି ଯେତେକ, ମହାସ୍ୱାମୀର ଏ ଚରିତ୍ର କ୍ଷୟ ନୋହି ପାତକ। ଶ୍ରବଣେ ଏ ବ୍ରତ ସୁନ୍ଦର କ୍ଷୟ ହେବ ତତ୍କ୍ଷଣ। ଧନ ପୁତ୍ରବତୀ ହୋଇବା ଯଶ ଆୟୁ ବର୍ଦ୍ଧନ। ଭାଇ ଅମଙ୍ଗଳ ମନାସି ଶୁଣ ଅଷ୍ଟମୀ କଥା। ଅରିଷ୍ଟ ତୁଟିବ ଭାଇ ତ ଯିବ ଏ ଭବ ବ୍ୟଥା। ଜନମୁ ମୂର୍ଖ ଅଟଇ ମା କୃପାରୁ ସିନା। ଅଷ୍ଟମୀ ବ୍ରତ କରୁଛୁ ହୁଅ ନିଶ୍ଚୟ ମନା। ପିତା ସତ୍ୟ ପାଳେ ଶ୍ରୀରାମ ଭାଇ ଭାରି ଯା ଘେନି। ପଞ୍ଚବତୀ ବୁଳି ବୁଳିବେନି ସୋଦର ଭାଳୁ ବାନର ମେଳେ। ସାଗରରେ ସେତୁ ବାନ୍ଧିଲେ ସୀତା ଉଦ୍ଧାର ଛଳେ। ସୁବଳ ପର୍ବତ ଶ୍ରୀରାମ ସ୍ଥାପି କପି ଶିବିର। ବିଭୀଷଣ ରଖି ଶରଣେ ଯୁଦ୍ଧେ ହେଲେ। ରଖିଲେ ଅଭୟା ଅଭୟ ଦାନେ ଦାସ ଜୀବନ। ମୃଗୁ ଶିଶୁ ଘେନି ସଙ୍ଗରେ ଆହୁରିଲା ମଦନ। ଦେଖ। ବାସିନୀ ବିପଦେ କା ହୋଇବ ୟାକୁ। କର ଗୋବିନ୍ଦ। କରିବ ଶିକାର ଗଲା ବନକୁ। ଘର ବନେ ବାଘ ଖାଇଲା ମଦନ ସୁନ୍ଦରକୁ। ଏସନ ସମୟେ ମୃଗ ଶିଶୁକୁ ଧରି ମଦନ ପରବେଶ ହେଳା ବୀରରେ ଯଉଁ ବିରାଜମାନ। ଆସନ୍ତେ ମଝାଟା ନି ଜାନୁ। ଆଟେ, ଆଟେ, ଛଅ। କାଟିଦେବୁ। ହଁ, ହଁ। ଦୁଇ ହାତେ ଧର। ବଡ଼, ବଡ଼। ହଁ। ଆଉ ଯା। ହଁ। ଏ ମା, କାଟି। ଗଣ୍ଡ ଶଙ୍ଖ ବଜା। ଏ ପମି, ଗଣ୍ଡ ଶଙ୍ଖ ବଜା ତ। ଏନେ ଧରେ 10 ମିନିଟ୍ ଦେଖ। ଦନା ମାନକୁ ଦିଅ। ହେଲା, ଏଟା ମୋରେ, ମୋରେ। ବହ ଦେଇଛ ତ? ଏ କାଣା ଗୁଟେ ଆନବୁ ଯା, ଉଣାମା ଇ ସବୁ। ହେଟା ଭୂମିତା ଦିରେ। ଆରେ, ବାଲ୍ଟିନ୍ ଗୁଟେ ଆନବୁ ଯା, ତୋର ଫଟୋ ଫୁଟୋ। କାଣା? ତ ଫାଇନାଲି ଇଟା ଉପାସ ସରଲା, ସଭେ ପଲେଇ ଗଲେ, ମୁଇଁ ବି ଯାଉଛେଁ ଘର୍। ତ ଇଟା ଉପାସ ସରଲା, ତାରପରେ ଘର୍ ଯାଉଛୁଁ। ଭିଡିଓଟା ଏତ୍କି ଥିଲା। ଯଦି ଭିଡିଓଟା ଭଲ୍ ଲାଗଲେ like, comment and share, subscribe କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଜୟ ମା ସମଲେଇ।